ତୋର୍ ଆଖି ଗାଁର୍ କନିଆ ସିଗନ୍ ନାକି, ହେଲେ ଅଲଗା ଗାଁର୍ କାଣି କୁଜି ଟେରି ହେ ବାଂଟି ଘୁଲିକେ ଧରି ତାର୍ ସାଙ୍ଗେ ଯାଏସୁ ଯାତ୍ରା ଦେଖି, ହେଟା ଲାଗ୍ସି ବନେ, ନାଇଁ କେଁ? ତୋତେ ହେଟା ଲାଗ୍ସି ବନେ, ଆର୍ ଘୁଡ଼ାର୍ ମୁତ୍କେ ଗଲେ ପଇଡ଼ ପାଣି ବୋଲି ବେଟା ଢୋକୋ ଢୋକୋ ଟେଣି ଦେସୁ ତୁଇ ହେ ଯାତ୍ରା ଦେଖା ଠାନେ, ନାଇଁ କେଁ? ତୋତେ ହେଟା ଲାଗ୍ସି ବନେ। ସେ ଢାସୁ କନସେପ୍ଟ ଦେଖସୁ କାଏଁ ଯେ ୟୁଟ୍ୟୁବରେ? ଦେଖ ଢାସୁ କନସେପ୍ଟ କାଣା ଏ ଯେ। ଦୁଇଟା ନମ୍ବରର ରେସିଓ ଦେଇଛେ 5:7। ଆଉ ଦୁଇ ନମ୍ବରରୁ ଯଦି 40 40 କାଟିଦେଲା ବେଟା, ସେ ରେସିଓ ହେଇଯାଉଛେ 17:27। ଦୁଇ ନମ୍ବରର ଗ୍ୟାପ୍ କେତେ ବୋଲଛେ? ଦୁଇ ନମ୍ବରର ଗ୍ୟାପ୍। ତୁଇ ଇଟାକେ ଟ୍ରିକ୍ ବୋଲସୁ, ଟ୍ରିକ୍ ବିଲକୁଲ ନାଇଁ ସେ। ଘାଏ ଆସବୁ ଅଫଲାଇନରେ, ଆମର ପାଖେ ଘାଏ ବସବୁ, ଟ୍ରିକ୍ କେନୁ ଆସଲା ଯେ ମୁଇଁ ତୋତେ ଦେଖେଇ ଦେମି। ଗୁରସ୍ ସିଝେଇ ସିଝେଇ ଖୁଆ କେନ୍ତା କରି ବନା ହେସି ଦେଖେଇ ଦେମି ଖୁଆ, ତାହାର ବୋଲବୁ ବୁଆ ଆର୍ କରବୁ ୱା ୱା। ଇତାର ଗ୍ୟାପ୍ କେତେ ଅଛେ? 2। ତୁଇ ତ ଗୁଟେ ଛୁଆ। ଇତାର ଗ୍ୟାପ୍ ଅଛେ କେତେ? 2। ଇତାର ଗ୍ୟାପ୍ କେତେ ଅଛେ? 10। ଇଟା ହଉଛେ ଛୁଆ ଆର୍ ଇଟା ହଉଛେ ବୁଆ। ଯେନ ବୁଆ ଥିସି, ସେନ ଛୁଆ ଚୁପ୍ ପଡ଼ିକରି ଥିସି। ଯେନ୍ ବି ଗ୍ୟାପ୍ ହେବା, ବୁଆ ଆସବା, 10 ଗ୍ୟାପ୍ ହେବା, ମାନେ ଗ୍ୟାପ୍ଟା 10 ଗୁଣା ହେବା। ଆର୍ 10 ଗୁଣା ଥିଲା ଗ୍ୟାପ୍, ଗୁଟେ ନ ଅପସନ୍ ଅଛେ, ଆନ୍ସର ମୋର୍ 50। ବୁଝି ହେଲା? ନାଇଁ ବୁଝି ହେବାର ବେଲେ ଆସବୁ। ଇ ଗାଁର୍ କନିଆ ଯେନ୍ ସିଗନ୍ ନାକି ତୋର୍ ଆଖି, ତୁଇ ଯେନ୍ ପଢୁଛୁ ବାବୁ, ଇନ ବି ଯେନ୍ ଖାଲି ପ୍ରିପାରେସନ୍ କରୁଛୁ ବୋଲଛୁ, କାହାକେ ଠକୁଛୁ? ତୁଇ ନିଜେ ନିଜକେ ଠକୁଛୁ। ଯଦି ଜାନି ସାରିଲୁ ନ, ଜାନି କରି ଜାନ ବେଡ଼ା, ନାଇଁ ହନ। ଯଦି ଚେତଲୁ ନ, ଆର୍ ଚେତି କରି ଶୁଇ ନାଇଁ ରହନ।